ହାଏ ସାଙ୍ଗମାନେ, ଆଜି ହଉଛେ ରଥ, ତ ଆମେ ଚାଲନୁ ରଥ ଦେଖି। ତ ଦେଖ, ଆମେ ସମସ୍ତେ ମିଶିକି ଯାଉଛୁଁ ଇଟା ରଥ ଦେଖବାର୍ ଲାଗି। ଆମେ ମାନେ ଚାଲି ଚାଲି ଯାଉଛୁଁ, କାଏଁଯେ ସମସ୍ତେ ମିଶିକିନା ଯାଉଛୁଁ ବୋଲିକିନା। ତାପରେ ରଥ ବି ଆମର୍ ପହଞ୍ଚି ଯାଇଛନ୍। ଦେଖୁନ୍, ଇଟା ଟିକେ ଦୁରିଆରେ ଅଛନ୍, ଆମେ ଇନ ଠିଆ ହେଇଛୁଁ। କାଏଁଯେ କି ରଥ ପାଖେ ପୁରା ଭିଡ଼୍ ଅଛନ୍, ତ ଆମେ ଛୋଟ୍ ଛୋଟ୍ ଛୁଆମାନକୁ ନେଇକି ଯାଇଛୁଁ ବୋଲି ଆମେ ପାଖ୍କେ ନାଇଁ ଯିବାର୍। ତ ଦେଖୁନ୍, କେତେ ବଢ଼ିଆ ପୁରା ମାନେ ସଜା ବି ହେଇଛେ ରଥଟା। ତ ଟିକେ ଟିକେ ଝିପିରି ଝିପିରି ବର୍ଷା ବି ହଉଛେ। ବର୍ଷାରେ ଆମେ ଠିଆ ହେଇଛୁଁ ସମସ୍ତେ, ଇଟା ମହାପ୍ରଭୁକେ ଜୁଗିଛୁଁ କିଏ ଆସ୍ବେ ବୋଲି। କାଏଁଯେ କି ଆମେ ବି ଟିକେ ରଥ ଟାନ୍ମୁ, ରଥ ଟିକେ ଛୁଇଁମୁ ବୋଲି ଆମେ ବି ଭାବୁଛୁଁ। ତ ଭିଡ଼୍ ଭଡ଼କା ଦେଖିକିନା ମାନେ ରଥ ମାନେ ଡର୍ ବି ଲାଗୁଛେ ପାଖ୍କେ ଯିବାର୍ ଲାଗି। ତ ଦେଖୁନ୍, ରଥ ବି ଇଆଡ଼େ ଧୀରେ ଧୀରେ କରି ଆସୁଛନ୍। ତ ରଥ ବି ଆମର୍ ପାଖ୍କେ ମାନେ ଆସ୍ଲେନ ଏଟା। ତାପରେ ରଥକେ ବି ଆମେ ଟିକେ ଟିକେ ମାନେ ଛୁଇଁ ଦଉଛୁଁ ଯାଇକିରି ପାଖ୍କେ, କାଏଁଯେ ଟାନି ତ ନାଇଁ ପାରୁଁ, ଏହେମ୍ ବି ଇଟା ଯାଉଛେ ରଥ ଟିକେ ଛୁଇଁବାର୍ ଲାଗି। ତ ଆମେ ବି ଛୁଇଁବାର୍ ଲାଗି ଯାଇଥିନୁ ପାଖ୍କେ। ତାପରେ ଏଟା ମହାପୁରୁକେ ସମସ୍ତେ ଓହ୍ଲଉଛନ୍। ତ ପହେଲା ବଳଭଦ୍ର ମହାପୁରୁକେ ଓହ୍ଲେଇ ଦେଇଛନ୍ ଦେଖୁନ୍, କାଏଁଯେ କି ଝାପ୍ସା ଝାପ୍ସା ଦେଖା ଯାଉଛେ। ଆମେ ପାଖ୍କେ ନି ଯାଇ ଦୂରୁ ଥାଇକିନା ଏଟା ମୁଇଁ ଭିଡ଼ିଓ କରିଛେଁ। ଆଉ ସିଢ଼ି ବି ଟିକେ ବଙ୍କା ଥିଲା ବୋଲି ସେମାନେ ସମସ୍ତେ ମାନେ ମହାପୁରୁକେ ଟିକେ ଛେଙ୍କି ଦଉଛନ୍, ଦେଖା ନାଇଁ ଯିବାର୍ ଭଲସେ। ଏଟା ହଉଛେ ପହେଲା ବଳଭଦ୍ର ମହାପୁରୁ ଆଇଛନ୍, ଆଉ ତାକୁ ଧୀରେ ଧୀରେ ଉତରଉଛନ୍ ଏଟା। ତାପରେ ଆମର୍ ମା ସୁଭଦ୍ରାକେ ଓହ୍ଲାବେ ଏଟା। ମା ସୁଭଦ୍ରାକେ ଓହ୍ଲାଲା ପରେ ତାପରେ ପ୍ରଭୁ ଶ୍ରୀ ଜଗନ୍ନାଥକେ ଓହ୍ଲାବେ। ଏଟା ଆମର୍ ସୁଭଦ୍ରା ଠାକୁର ଓହ୍ଲଉଛନ୍। ଆଉ ଦେଖା ତ ନାଇଁ ଯିବାର୍ ଭଲସେ, କାଁ କର୍ମା, ଝିପିରି ଝିପିରି ବର୍ଷା ବି ହଉଛେ, ପାଖ୍କେ ବି ମୁଇଁ ଯାଇ ନାଇଁ ପାରବାର୍। ଆଉ ଭିଡ଼ିଓ ଟିକେ ଦୁରିଆରୁ କରିଛେଁ ବୋଲି ଟିକେ ଭଲସେ ଦେଖା ନାଇଁ ଯିବାର୍, ଝାପ୍ସା ଦେଖା ଯାଉଛେ। ତାପରେ ଆମର୍ ଜଗନ୍ନାଥ ଠାକୁର ଏଟା ଓହ୍ଲେଇଛନ୍। ଦେଖୁନ୍, ଜଗନ୍ନାଥ ଠାକୁର ଓହ୍ଲାଲା ବେଲ୍କେ ବି ମାନେ ବର୍ଷା ହଉଥିଲା ବୋଲି ମୁଇଁ ଟିକେ ମାନେ ଭଲସେ ଭିଡ଼ିଓ କରି ନାଇଁ ପାରଲି, ଦେଖା ବି ନାଇଁ ଯିବାର୍, କାଏଁଯେ କି ନନାମାନେ ଟିକେ ଛେଙ୍କି ଦେଇଛନ୍, ସାମ୍ନାରେ ରହିଛନ୍ ବୋଲି ଦେଖା ନାଇଁ ଯିବାର୍। ତ ଦେଖୁନ୍, କେତେ ବଢ଼ିଆ ମାନେ ରଥ ବି ସଜା ହେଇଛେ, ଭଲ୍ ଲାଗୁଛେ ଦେଖବାର୍ ଲାଗି। ହେଲେ କାଁ କରବ, ବର୍ଷାଟା ଆମକୁ ଡିଷ୍ଟର୍ବ କରିଦେଲା, ବର୍ଷା ଲାଗି ଆମେ ପାଖ୍କେ ବି ଯାଇ ନାଇଁ ପାରବାର୍। ଛୋଟ୍ ଛୋଟ୍ ଛୁଆମାନେ ଅଛନ୍ ବୋଲି ନା, ପାଖ୍କେ ଗଲେ ଭିଜି ଯିବେ। ତ ଦେଖୁନ୍, ଆମର୍ ଜଗନ୍ନାଥ ଠାକୁର ବି ଓହ୍ଲେଇ ଗଲେ। ତାପରେ ଆମେ ଯାଇଛୁଁ ଟିକେ ନାସ୍ତା କରବାର୍ ଲାଗି। ତ ଏଇନ ଆମର୍ ସ୍ପ୍ରିଙ୍ଗ ରୋଲ୍ କେନ୍ତା ମାନେ ଦେଖ ପଡ଼ିଛେ, ତାର୍ ଛନା ହଉଛେ, ତାକେ ଭଲସେ ଛାନି ଦେଇଛନ୍ ଦେଖୁନ୍। ତାପରେ ଆମର୍ ଛାନବାର୍ ଏଇଟା ହେଇଯାଇଛେ, ଛାନିକରି ତାପରେ ସେ ଭାଇଟା ଆମର୍ ତାକେ ପିସ୍ ପିସ୍ କରି କାଟି ଦେଇଛନ୍। ଏଟା ମସରୁମ୍ ବାଲା ସ୍ପ୍ରିଙ୍ଗ ରୋଲ୍ ଏ। ତାକେ କାଟିଦେଲା ପରେ ଭଲସେ ଟିକେ ତାକେ ଡେକୋରେଟ୍ କରିଦଉଛନ୍। ଦେଖୁନ୍, କେନ୍ତା ବଢ଼ିଆ କରି ତାକେ ସଜେଇ ଦଉଛନ୍। ତାର୍ ଉପରେ ଟିକେ ବିଟ୍ ନୁନ୍ ପକେଇ ଦଉଛନ୍, ତାର୍ ଉପରେ ଟିକେ ଟମାଟର ସସ୍, ଚିଲି ସସ୍। ଦେଖୁନ୍, ଗୁଣଗୁଣିଟା ମାନକେ ବି ସେ ଦିଦି ଦେଇ ଦଉଛନ୍ ତାର୍ ଉପରେ, କାଏଁଯେ ଭାଙ୍ଗି ଯାଏସି ନା କାଟ୍ଲା ବେଲ୍କେ। ତ ଦେଖୁନ୍, ଚିଲି ସସ୍ ବି ଦେଇ ଦଉଛନ୍ ତାର୍ ଉପରେ, ଚିଲି ସସ୍, ଟମାଟର ସସ୍ ଦେଇଛନ୍। ତାପରେ ପିଆଜ୍ ବି ଟିକେ ଦେଇଛନ୍। ଭଲ୍ ଲାଗ୍ସି କାହା କାହାକେ ସ୍ପ୍ରିଙ୍ଗ ରୋଲ୍, କମେଣ୍ଟରେ କହେବେ। ଆମେ ତ ରଥଯାତ୍ରା ବହୁତ ଭଲସେ ଏନ୍ଜୟ କନୁ, ଆପଣମାନେ କେନ୍ତା କଲେ? ହେଲେ କାଁ କରବ, ବର୍ଷା ଲାଗି ଟିକେ ଡିଷ୍ଟର୍ବ ହେଇଗଲା, ବର୍ଷା ଲାଗି ଟିକେ ଭଲସେ ଆମେ ମାନେ ଦେଖି ନାଇଁ ପାରନୁ ପାଖ୍କେ ଯାଇକିରି। ତାପରେ ଆମେ ପାର୍ସଲ୍ ନେଇ ଆସିଥିନୁ ଘରକେ, କାଏଁଯେ ବର୍ଷାରେ ତ ହେନ ଠିଆ ହେଇକିନା ଖାଇ ନି ହୁଏ, ଛୁଆମାନେ ବି ଅଛନ୍। ଆମେ ଆମର୍ ବହୁତ ଏନ୍ଜୟ କନୁ, ଭଲ୍ ଲାଗଲା, ଖୁସି ଲାଗଲା ରଥ ଦେଖିକିରି। ବର୍ଷା ଲାଗି ଟିକେ ଡିଷ୍ଟର୍ବ ହେଇଗଲା, ତାପରେ ଆମେ ଆମର୍ ଘରକେ ପଲେଇ ଆସିଛୁଁ। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍। ବାଏ।